ଜୟ ମା ସମଲେଇ, ସବକୁ ସ୍ୱାଗତ କରୁଛେଁ ମୋର୍ ଛୁଟିଆ ମିନି ଭ୍ଲଗ୍‌କେ। କାଁ ହେଲା ଯେ ମୁଇଁ ଗ୍ୟାସ୍ ଟାଙ୍କିଟା ଧରିକି ଯାଉଛେଁ, ଆସ ଜାନମା। ତମର୍ ସାଙ୍ଗେ କେବେ ଏନ୍ତା ହେଇଛେ କି ତୁନ୍ ରାନ୍ଧୁଥିବ, ଠିକ୍ ଅଧାରେ କିରି ଗ୍ୟାସଟା ସରି ଯାଇଥିବା? ଯଦି ତମର୍ ସାଙ୍ଗେ ବି ଏନ୍ତା ହେଇଛେ ତ ତମେ ନିହାତି ଜାନିଥିବ କି ଇ ଟାଇମରେ କେନ୍ତା ଲାଗ୍ସି ଯେ। ନା ଇଟା ଖାଇ ହେବା, ନାଇଁ ଫିକି ହେବା। ଇଟା ସବୁ ଦେଖିକିରି ମୁଇଁ ଗ୍ୟାସକେ ସିଧା ଭରି ଦେସି ବ୍ୟାଗ୍ ଭିତରେ, ଆଉ ଗ୍ୟାସ ଭରି ଯିବା ଲାଗି ବାହାରି ପଡ଼୍ସି। ଏତ୍କି ଉପରୁ ତଲକେ ଗଲା ବେଲେ ତ ହେନ୍ତି ହିଁ ଅଥା ହେଇଯିବ। ଦେଖ ତ କେତେ ଦୁରିଆ ଅଛି ସେ ତଲଟା ଯେ। ସିଢ଼ିରେ ଗଲା ବେଲେ ଆର୍ ଅଛେ। ଏନ୍ତି ଏନ୍ତି କରି ପଲେଇ ଆଏସି ଗାଡ଼ି ନିକେ ତଲକେ, ଆର୍ ସିଧା ପଲେଇ ଆଏସି ଗ୍ୟାସ ଦୁକାନକେ। ଆସ୍ଲା ପରେ ଗ୍ୟାସ ଦୁକାନ ଆଜି ବନ୍ଦ, ଆର୍ ଟାଇମ୍ ହେଇଗଲା 11:42। ଲାଗୁଛେ ଭାଗ୍ୟ ହିଁ ଖରାପ ହେ, ଆର୍ ଅଧା ଘଣ୍ଟା ପରେ ଆସ୍ବେ ବୋଲି କହୁଛନ୍। ଦେଖୁଁ କେତେ ଟାଇମ୍ ଲାଗ୍ବା ଯେ ଫେର୍। ଦେଖ, ଏନ୍ତା ହିସାବରେ ଗ୍ୟାସ ଭରା ହେସି, ବଡ଼୍ ସିଲିଣ୍ଡରରୁ ସାନ୍ ସିଲିଣ୍ଡରକେ ଗ୍ୟାସ ଇ ହିସାବରେ ଭରା ହେସି। ଏନ୍ତା ନାପୁଥିବେ ଆର୍ ଏନ୍ତା ଗ୍ୟାସ ଭରୁଥିବେ। ଯାହା ବି ହଉ, ଫାଇନାଲି ଗ୍ୟାସ ଭରାର ଅନ୍ତ ଘଟିଲା ଆଉ ଗ୍ୟାସ ଭରୁ ଭରୁ 2ଟା ବାଜଲା। ଫିର୍ ଭାଇ ସିଢ଼ି ଚଢ଼ବା ଷ୍ଟାର୍ଟ ହେଇଗଲା ଆଉ ଉପରକେ ଦେଖଲା ବେଲେ ଏତ୍କି ଦୁରିଆ ଆହୁରି ଚଢ଼ବାକେ ବାକି ରହିଗଲା। ଇଏ ସବୁବେଲେ ଇନେ ଥିସି, ଦେଖୁଥିବ, ଏନ୍ତା ଏନ୍ତା ଦେଖୁଥିବା, ଆର୍ କେତେବେଲେ ବି ତଲକେ ଯାଏ ନାଇଁ, ସବୁବେଲେ ଇନ ହିଁ ଇଏ ଥାଇସି। ଫାଇନାଲି ଆମର୍ ଗ୍ୟାସ ଜଲିଗଲା, ଆର୍ ଅଧା ରନ୍ଧା ତୁନକେ ପୁରା ରନ୍ଧା ଗଲା, ଆର୍ ଏନ୍ତା ହିଁ ବେଲ୍ ବି ବୁଡ଼ିଗଲା।